Welcome to my vlog. ଦେଖିପାରୁଥିବେ, ଏଟା ମୋର୍ ଦାଦାର ରିଟାୟାରମେଣ୍ଟ ଅଛେ ବୋଲି ଏଇଟା ଆଇଛେଁ। ଦେଖିପାରୁଥିବେ ଏଟା। ଆଉ ଏଟା ପଞ୍ଚାୟତ ଦେଖିପାରୁଥିବେ, କେନ୍ତା ଅଛେ ଆମର୍ ପଞ୍ଚାୟତ, ଉଲବାର ପଞ୍ଚାୟତ ଆମର୍। ଭିତରକେ ଯିମା, ଚାଲ ଦେଖମା ଭିତରେ କେନ୍ତା କେନ୍ତା ହେଇଗଲା। ଦେଖୁଥିବେ ଏଟା ଫେରୱେଲ୍ ଦମୁ ଏଟା ଦାଦାକେ। ଦେଖୁଥିବେ, ଏଟା ମୋର୍ କକା, ଦେଖ ଏଟା ଯାଉଛନ୍ ଏଟା। ଏଟା ମୋର୍ କାକାଟେ ଏଟା, ଦେଖିପାରୁଥିବେ। ଚାଲୁନ୍ ଦେଖମା। କାଁ ହେଲା, ଆସ। ଟିକେ, ଟିକେ, ଆଉ କିଛି ନି ଖାଇ ପାରେ। ତୋତେ କେତେ ବରଷ ହେଲା ବାବୁ? ବତଲଉଛେ। ଫିଟର ମିସ୍ତ୍ରୀ ଦୁଇଟା। ତ ଆଜି ଦୁଇଟା ଭିତରୁ ଆମର ଗୁଟେ ଫିଟର ମିସ୍ତ୍ରୀ ଗୁରୁ ମାନେ ଫେରୱେଲ୍ ଦଉଛନ୍। ସେଥିର୍ଲାଗି ଆମେ ବହୁତ ଦୁଃଖିତ। ତ ତାର୍ କାରଣ ସେମାନେ ଆମକୁ ଆଏଜ୍ ଦିନ ତକ୍ ଯେତେ ଶିଖେଇଛନ୍, ବେଲେ ଆମର୍ ମା ବୁଆ ବି ହେତେ ନି ଶିଖେଇ। ସେଥିର୍ଲାଗି ଆମେ ଦୁଃଖିତ। ସମୟ ତ ସବକର୍ ଆଏସି ସାର୍। ଆମର ଉପରେ ଟିକେ ଦୟା ଥିବା ସବୁବେଲେ। ତ ଆମକୁ ଦୟା କରବ, ସବୁବେଲେ କଣ୍ଟାକ୍ଟ ଟିକେ ରଖବେ ସାର୍। ଦୟା ଟିକେ ସବୁବେଲେ। ଯେନ୍ ବିଦ୍ୟା ଆମକୁ ଦେଇଛନ୍, ବେଲେ ଫୋନରେ ବି ଦେବେ ଟିକେ। ଆର୍ ଆଏଜ୍ ଦିନ ପାସରି ଦେଲେ ବୋଲିକି ନି ଭାବି। ନାଇଁ, ହେଟା ମୋର୍ ରିକ୍ୱେଷ୍ଟ। କିଛି ନି ହେବା। ଆଜ୍ଞା। ଏଟା ସରିଲା ପରେ ଖାଇବାଟା ଦେଖି ଯିମା। ଚାଲୁନ୍। ଦେଖିପାରୁଥିବେ, ଏଟା ରାନ୍ଧୁଛନ୍, ଏଟା ଦେଖିପାରୁଥିବେ। ପନିର ଦେଖ, ଏଟା ପନିର ରନ୍ଧା ହଉଛି ଏଟା। ଆଉ ସେଟା ଏଟା ପୋଟଲ ପୋଟଲା କଟା ହେଇଛି, ଦେଖିପାରୁଥିବେ ଏଟା। ରାନ୍ଧୁଛନ୍, ଦାଦାକେ ଏଟା ଫେରୱେଲ୍ ଦେବେ ଆଜି। କ୍ୟା କ୍ୟା ଆଇଟମ୍ ହେଇଛି ଏଟା? ମାଂସ ହେଇଛେ ପରେ, ଆଉ ପନିର ହେଇଛେ, ଦାଲ୍, ଖଟା, ତରକାରୀ ହେଇଛେ ଏଟା। ଦେଖିପାରୁଥିବେ।